ଗୁରସ୍ ଜରି, ଚାହାଗୁଣ୍ଡ ଜରି, ମଦ ଜରି, ସଫଲ ଜରି, ଚୁଡ଼ା ଜରି, ଗୁଡ଼ାଖୁ ଜରି, ଜରି ଦେବ ନମସ୍ତୁତେ। ଓମ୍ ଜରି ଦେବ ନମସ୍ତୁତେ, ଜରି ମାତା ତ୍ୱମେବ ଚ ସ୍ୱାହା। ଇଦಂ ଚାହାଗୁଣ୍ଡ ଜରି। କରୁଛେଁ ଗୁହାରି ମାଗୋ ପ୍ଲାଷ୍ଟିକ ଜରି, କଲି ଯୁଗେ ଅବତରି। ଧୀରେ ଧୀରେ କରି ଗଲୁନ ଆବରି, ଧଏନ୍ ତୋର୍ ବଲା ଜୁରି ଗୋ ମା। ଜୁହାର ମାଗୋ ପ୍ଲାଷ୍ଟିକ ଜରି। ଧୂପಂ ଦୀପಂ ସମର୍ପୟାମି। ଆରେ କେନ ଘୁଡ଼ା ଜରି, କେନ ମିତୁ ଜରି, କିସମ କିସମ ରୂପ ଧରି। ଘୁଡ଼ା ପାଉଯାଏ କି ପାଏନ୍ ପାଉଯାଏ ଯେ ଦୁରୁ ନାଇଁ ହେଉଛେ ବାରି। ଖାଇ ଗୁଟକା ପାନ ମାଛି ଭନନ ମାଟି ମିଶୁଥାଇ କରି ଗୋ ମା, ଯା ସରି। ଜୁହାର ମାଗୋ ପ୍ଲାଷ୍ଟିକ ଜରି। ଆଜ୍ ଯେନ୍ ମା ନିକେ ଆମେ ଯାଉଛୁଁ, ସେ ମାଙ୍କର ନାଁ ହଉଛେ ପ୍ଲାଷ୍ଟିକ ଜରି। ଜୁହାର ଗୋ ମା ପ୍ଲାଷ୍ଟିକ ଜରି। ଇ ଭିଡିଓ ଖାଲି ଏଣ୍ଟରଟେନମେଣ୍ଟ ଲାଗି ଏ। ଇ ଭିଡିଓରେ କାହାରିକେ କିଛି କହା ନି ହେ କି ମା ବାବଦର ନାଁକେ ଏନ୍ତା କିଛି ଛୋଟ ଦେଖା ନି ଯେ। ମା ମାନ୍, କିନ୍ତୁ ଗୁଟେ ଏଣ୍ଟରଟେନମେଣ୍ଟ ଲାଗି ଗୁଟେ ଭିଡିଓ ବନା ହେଇଛେ। ତ ଇନ ଗୁଟେ ଆଗଡ଼ା ବନେ ସୁରୁଙ୍ଗଟେ ଅଛେ। ସେ ସୁରୁଙ୍ଗ ନିକେ ଆମେ ଯାଉଛୁଁ, ସେ ପୂଜା ପାଠ କରମୁ, ଆପଣମାନଙ୍କୁ ଶୁନାମୁ, ସେ ମାର୍ ପୂଜା କେନ୍ତା କରି କରମୁ ଯେ ବି ଦେଖାମୁ। ଭିଡିଓ ଲାଷ୍ଟ ତକ୍ ଦେଖିବେ, ଲାଷ୍ଟ ତକ୍ ଦେଖିଲେ ଯେ ଭିଡିଓର ମଜା ପାଇବେ। ଇ ଭିଡିଓର ନାଁ ହଉଛେ ଜୁହାର ଗୋ ମା ପ୍ଲାଷ୍ଟିକ ଜରି। ଆପଣମାନଙ୍କର ସପୋର୍ଟ ଯଦି ହେବା ବେଲେ ପ୍ଲାଷ୍ଟିକ ପୁରା ବନ୍ଦ ହେଇପାରବା। ଇ ଭିଡିଓକେ ଯେତେ ପାରବେ ଭାଇରାଲ କରବେ, ସେୟାର କରବେ। ଏନ୍ତା ନୂଆ ଭିଡିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲକେ ସବସ୍କ୍ରାଇବ କରବେ ଆଉ ବେଲ୍ ଆଇକନ୍ ଅଲ୍‌କେ ଜାକି ନେବେ। କାଁ କରି ବେଲେ ଆପଣମାନଙ୍କର ନିକେ ପହଲା ମୋର୍ ଭିଡିଓ ପହଞ୍ଚି ପାରବା। ଦେଖୁନ୍, ଏନ୍ତା ରାସ୍ତାରେ ଯିବାର୍‌କେ ପଡୁଛେ। ଏଟା ସବୁ ଖଜୁରରେ ଦେଖୁନ୍ କେନ୍ତା ଅଛେ ଯେ ଆପଣମାନେ ଦେଖିପାରୁଥିବେ। ଖାଇବାର୍ ଲାୟକ୍ ନୁହେଁ ବାରତାଲି, ଇଟାକେ ଆମେ ଖାଇବାର୍ ଦରକାର ନାଇନ। ଇ ଖାଇବାର୍ ଲାୟକ୍ ହେଲେ ଖାଇମୁ। ଓ କିଏ କେତେବେଲେ ଆନବେ ବେଲେ ଏତେ ପାଚଲାଟାକେ ଖାଇ ପାରବେ। ନକସାନ କରବାରଟା ଭଲ୍ ନୁହେଁ। ଇ ବାଟୁ ମତେ ଯିବାର୍‌କେ ପଡ଼ବା। ଇ ସବୁ ଖଜୁରେ, ଆଉ କିଛି ନାଇନ। ये डर के आगे जीत है। ଏମାନେ ଦେଖିପାରୁଥିବେ ରାସ୍ତାଟା। ଇ ବାଟୁ ନି ଯାଏ। ମାର୍ ମନ୍ଦିରକେ ଯିବାର୍‌କେ ହେଲେ ହି ବାଟୁ ଯିବାର୍‌କେ ପଡ଼ବା। ଆସୁନ୍, ସ୍ପିଡ୍ ଟିକେ ବଢ଼ାମା। କାଣା କି ବାଇକଟା ଇନୁ 3 କିଲୋମିଟରର ସିଆଡ଼େ ରଖା ହେଇଛେ, ଠିଆ ଲାଗ୍ବା ମତେ ଚାଲତେ। ବୋଲେ ଟିକେ ଆଗକେ ନେଇ ଆସି ଆପଣମାନଙ୍କୁ। ଇଟା ମୁଇଁ 5 କିଲୋମିଟର ଚାଲି ଚାଲି ହେଲି ନ ଇନକେ। ଦେଖୁନ୍, ଇନ ତାର୍ ମାନେ 10,000 ଉପରେ ଅଛେ ଖଜୁର ଗଛ୍। ଆପଣ ଏତ୍କି ଖଜୁର ଗଛ୍ ଗୁଟେ ଠାନ୍‌କେ କି ଜାନେ ସଭେ ଦେଖିଥିବେ କି ନାଇଁ ଯେ, ଅଧା ଦେଖିଥିବେ ବି। ମତେ ରାସ୍ତା ନୁରୁ ନୁରୁ କରି ଯିବାକେ ପଡୁଛେ। କାଁ କରି ବେଲେ, ୟା ଦେଖିପାରୁଥିବେ ଆପଣମାନେ, ଏଇ କଣ୍ଟା, ପ୍ରାୟ କଣ୍ଟା ଗଛ୍ ବି ଇନ ସର୍ ସର୍ ଅଛେ, ବହୁତ ଦେଖି ଦେଖି ଯିବାର୍‌କେ ପଡୁଛେ। ଟିକେ ଟିକେ ଯେନ ମେଲା ଜାଗା ଅଛେ, ସେଠାନେ ବାଟ୍ ନାଇନ। ଠିକ୍ ଅଛେ, ଯୋ କିଲୋମିଟର ହେଲା ଆଗକେ ଆସିଲି ନ, ଏତେ ବେଲୁ ଚାଲତେଲ୍। ତ ମତେ ପାଏନ୍ ଟିକେ ଦରକାର, ହେଲେ ମୁଇଁ ପାଏନ୍ ନି ଧରିନ। ସେଟା ବି ମା ଯୁଗାବେ, ଯେନ ହଉ। ବହୁତ ବଢ଼ିଆ ମତେ ଦୃଶ୍ୟଟେ ଦିଶଲାନ, ପାନିର ସ୍ରୋତଟେ ଦିଶଲା। ଇନ ପାଏନ୍ ମିଲି ଯାଇପାରେ। ଆରେ ବାପରେ, ଦେଖିପାରୁଥିବେ ସୁଖା ଏ ସବୁ। ଏ ସବୁ ଇନ ପାଏନ୍ ଥିଲା ଇନ। ପେନ୍ ଜାଗା ଏଟା। ଆଗକେ ଏଟା ପେନ୍ ଅଛେ ବଲି ଲାଗୁଛେ। ଚାଲୁନ୍ ଯିମା। ବହୁତ ସତର୍କରେ ଯିବାକେ ପଡ଼୍ସି। ଇନ ସାପ୍ କଟିଆ ବହୁତ ଥିସନ୍। ଆରେ, ଆରେ, ବହୁତ ଚିପ୍ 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 ଅଛେ ଇନ, ତଲ୍ ବହୁତ ଲଟକୁଛେ, କାଦୋ ଅଛେ ଖାଲି। ଆର୍ ଆପଣମାନେ ଦେଖିପାରୁଥିବେ, ଏଟା ପେନ୍ ଟିକେ ଅଛେ ଯେ, ପେନ୍ ତ I କାଣ୍ଟ। ଚାଲ, ଆଗକେ ରଖମା, ପେନ୍ ଫେନ୍ ନୁରମା। ଜୀବନରେ ହାର ମାନବାର୍ ନାଇଁ, ସଂଘର୍ଷ କରବାର୍ ଟା। ମୁଇଁ ଯଦି ନାଲା ନାଲା ଥି ଯିମି, ମତେ ସିଓର ଭଲ୍ ପେନ୍ ମିଲବା। ଦେଖବେ ଆପଣମାନେ, ମୁଇଁ ବର୍ତ୍ତମାନ ଏଟା ନାଲା ନାଲା ଥି ଯାଉଛେଁ। ଗୁଟେ ପେନ୍ ମିଲିଗଲା, ଯେନ୍ତାଟା ବି ହଉ, ବାକି ଭଲ୍ ପେନ୍ ସ୍ଥାୟୀ ହେଇକରି ଅଛେ। ମୁଇଁ ତାକେ ପିଇମି। ଦେଖୁନ୍, ସେଥିରୁ ତ ଟିକେ ଭଲ୍ ଅଛେ ଇ ପେନ୍, ପିଇ ହେବା। ଫଟିକ୍ ଦେଖି ପାରୁଥିବେ ଆପଣ, ଇଟା ପେନ୍ ପୁରା ଫଟିକ୍ ଅଛେ। ଇ ପେନ୍ ଆମେ ପିଇ ପାରମା। ଦେଖୁନ୍, ଇନି ନଜାରା କେନ୍ତା ଅଛେ। ବହୁତ ସୁନ୍ଦର ନଜାରା ଏ। ବର୍ତ୍ତମାନ ଇଟା ଆମେ ପହଞ୍ଚି ଆସିଛେଁ ଆମର୍ ମା'ର୍ ପୀଠକେ। ଚାଲୁନ୍ ଦେଖମା ମା କେନ୍ତା ଦିଶଛନ୍ ଝି, ଆର୍ କେନ୍ତା ମା ଝି। ଇଟା କିଏ ତାମାନେ ସିରିୟସ୍ ନି ନେବେ, ଇଟା ମନଶିକ୍ଷା ଗୁଟେ ବନା ହେଇଛେ ଇ ଭିଡିଓ। ଇହାଦେ ବର୍ତ୍ତମାନ ଆମର୍ ମା ପ୍ଲାଷ୍ଟିକ୍ ଜରିର ପୂଜା ମୂଲ୍ ହେବା। ମା ପ୍ଲାଷ୍ଟିକ୍ ଜରିଙ୍କର ପ୍ରଥମେ ଧୂପ ଦୀପಂ ସମର୍ପୟାମି। ନାଶ ଜରି, ନାଶಂ ଜରି, ନାଶ ଜରି ପରିବାରಂ, ସର୍ବବିନାଶಂ ଜରି ପରିବାରಂ, ତତସ୍ତମେ ଜରି ମାତା ନମୋ ନମଃ। ଓଁ ଜରି ମାତାୟ ପୁଷ୍ପାଞ୍ଜଳି ସମର୍ପୟାମି। ବହୁତ ସର୍ଟ। ଓଁ ଜରି ମାତାୟ ସମର୍ପୟାମି, ଜରି ମାତାୟ। ସର୍ବପ୍ରଥମେ ହୋମ ଆହୁତି ପ୍ରଦାନମ୍। ଗୁରସ୍ ଜରି, ଚାହା ଗୁଣ୍ଡ ଜରି, ମଦ ଜରି, ସଫଲ ଜରି, ଚୁଡ଼ା ଜରି, ଗୁଡ଼ାଖୁ ଜରି, ଜରି ଦେବ ନମସ୍ତୁତେ ସ୍ୱାହା। ଇଦಂ ଗୁରସ ଜରି। ଓଁ ସ୍ୱାହା ଇଦଂ ଗୁରସ ଜରି। ଓଁ ଜରି ଦେବ ନମସ୍ତୁତେ ଜରି ମାତା ତ୍ୱମେବ ଚ ସ୍ୱାହା। ଇଦଂ ଚାହା ଗୁଣ୍ଡ ଜରି। ମାଙ୍କ କଥାନି ଆରମ୍ଭ। କରୁଛେଁ ଗୁହାରି ମାଗୋ ପ୍ଲାଷ୍ଟିକ୍ ଜରି, କଲି ଯୁଗେ ଅବତରି। ଧୀରେ ଧୀରେ କରି ଗଲୁନ ଆବରି, ଧଏନ୍ ତୋର୍ ବଲା ଜୁରି ଗୋ ମା। ଜୁହାର ମାଗୋ ପ୍ଲାଷ୍ଟିକ୍ ଜରି। ଧୂପಂ ଦୀପಂ ସମର୍ପୟାମି। ଆରେ କେନ ଘୁଡ଼ା ଜରି, କେନ ମିତୁ ଜରି, କିସମ କିସମ ରୂପ ଧରି। ଘୁଡ଼ା ପାଉଯାଏ କି ପାଏନ୍ ପାଉଯାଏ ଯେ ଦୁରୁ ନାଇଁ ହେଉଛେ ବାରି। ଖାଇ ଗୁଟକା ପାନ ମାଛି ଭନନ ମାଟି ମିଶୁଥାଇ କରି ଗୋ ମା ଯା ସରି। ଜୁହାର ମାଗୋ ପ୍ଲାଷ୍ଟିକ୍ ଜରି। ଆରେ ଭୁଗୁଲି ଟୁପୁଲି ଛିଟିନା ଚାଙ୍ଗିରି ପଲାଲେ ନା ତତେ ଡରି। ହାଁଡ଼ି ଆର୍ ପାତିଲି ସିକା କେ ସିକିଲି ତୋ ଡରେ ଗଲେ ନ ମରି। ତାକର୍ କାମେ ସବୁ ମାଡ଼ି ବସୁଛୁ ଗୋ, ତାକର୍ କାମେ ସବୁ ମାଡ଼ି ବସୁଛୁ ଗୋ, ଧଏନ୍ ତୋର୍ ଦାଦାଗିରି ଗୋ ମା। ଜୁହାର ମାଗୋ ପ୍ଲାଷ୍ଟିକ୍ ଜରି। ଆରେ ସୁନ ଭାଇ ଦଦା ଦୁକାନ ଯିବ କରି କପଡ଼ାର୍ ମୁନାଟେ ଧରି। ଆରେ କାଗଜ ଠୁଙ୍ଗା ଥି ଭରି କରି ସବୁ ଦୁକାନୀ କର ବିକ୍ରି ଗୋ ମା। ଜୁହାର ମାଗୋ ପ୍ଲାଷ୍ଟିକ୍ ଜରି। ହେଲାନ ଇ ଜରି କେଡ଼େ ଭୟଙ୍କରୀ, ଫେଲି ଯାଉଛେ ବେମାରୀ। ଶୁନ ଭେଇ ଦଦା ସବୁ ଚାଷୀ ଭାଇ, ଜରିର୍ ବଂଶ ଦେମା ସାରି। ହେଲାନ ଇ ଜରି କେଡ଼େ ଭୟଙ୍କରୀ, ଫେଲି ଯାଉଛେ ବେମାରୀ। ଶୁନ ଚାଷୀ ଭାଇ ସଭେ ଘେଇ, ଜରିର୍ ବଂଶ ଦେବା ସାରି। ଆରେ ମାଟି ମିଶି ଥାଇ ମାଟି ରହି ମାଟିର ସବୁ ଦେଉଛେ ଚରି ଗୋ ମା। ଜୁହାର ମାଗୋ ପ୍ଲାଷ୍ଟିକ ଜରି। କେନ ଘୁଡ଼ା ଜରି, କେନ ମିଟୁ ଜରି, କିସମ କିସମ ରୂପ ଧରି। କେନ ଘୁଡ଼ା ଜରି, କେନ ମିଟୁ ଜରି, କିସମ କିସମ ରୂପ ଧରି। ଏ ଘୁଡ଼ା ପାଉଜା କି ପାଏନ୍ ପାଉଜା ଯେ ଦୁରୁ ନାଇଁ ହେଉଛେ ବାରି ଗୋ ମା। ଜୁହାର ମାଗୋ ପ୍ଲାଷ୍ଟିକ ଜରି, ପ୍ଲାଷ୍ଟିକ ଜରି ମାତା ୟୋ, ତୋକେ ନଟ ସମର୍ପୟାମି। ପ୍ଲାଷ୍ଟିକ ଜରି ମାତା ୟୋ, କଞ୍ଚା ନଡ଼ିଆ ସମର୍ପୟାମି। ମାଗୋ ମା ପ୍ଲାଷ୍ଟିକ ଜରି, ତୋର୍ ବଂଶ ଆମେ ଦେବୁ ସାରି ଗୋ, ମାଗୋ ପ୍ଲାଷ୍ଟିକ ଜରି। ତୋର୍ ବଂଶ ଆମେ ଦେମୁ ସାରି ଗୋ, ମାଗୋ ପ୍ଲାଷ୍ଟିକ ଜରି। ତୋତେ ଭି ନି ରଖୁଁ, ଇ ପ୍ଲାଷ୍ଟିକକେ ନି ରଖୁଁ, ସବୁ ପ୍ଲାଷ୍ଟିକ ଦେମୁ ଜାଲି। ଆରେ ତୋତେ ଭି ନାଇଁ ରଖୁଁ, ପ୍ଲାଷ୍ଟିକକେ ନାଇଁ ରଖୁଁ, ସବୁକେ ତ ଦେମୁ ଜାଲି। ଆରେ ଦଉ ପଛେ ଯିଏ ମତେ ମୋର୍ ଭାଇ ଯେତେ ଦେଉଥାଉ ଗାଲି ଗୋ ମା। ଜୁହାର ମାଗୋ ପ୍ଲାଷ୍ଟିକ ଜରି। ଆରେ କରୁଛେଁ ଗୁହାରି ମାଗୋ ପ୍ଲାଷ୍ଟିକ ଜରି, କଲି ଯୁଗେ ଅବତରି। ଧୀରେ ଧୀରେ କରି ଗଲୁନ ଆବରି, ଧଇନ୍ ତୋର୍ ବଲା ଜୁରି ଗୋ ମା। ଜୁହାର ମାଗୋ ପ୍ଲାଷ୍ଟିକ ଜରି। ଜୁହାର ମାଗୋ ପ୍ଲାଷ୍ଟିକ ଜରି। ଜୁହାର ମାଗୋ ପ୍ଲାଷ୍ଟିକ ଜରି। ଏଇ ଜଲ୍ ହୁତାଶନ ହେଇକରି ସରି ଯା ମା। ଆମେ ହିଁ ମା ମାନସୁଁ, ପଥରକେ ହିଁ ଭଗବାନ ମାନସୁଁ ଗୋ। ଆମକୁ ଇ ଜରିର୍ ଭଗବାନ ଦରକାର ନାଇନ। ଆମର୍ ତୁଇ ହିଁ ମା ଗୋ, ଆମର୍ ମାତୃଭୂମି ହିଁ ଆମର୍ ମା ଏ, ଆମର୍ ଜନମଦାତ୍ରୀ ହିଁ ଆମର୍ ମା ଏ। ଆମକୁ ଇ ପ୍ଲାଷ୍ଟିକ ଜରିକେ ମା ବଲବାର୍ ନାଇନ, ଇ ପ୍ଲାଷ୍ଟିକ ଜରିକେ ସାଙ୍ଗେ ରଖବାର୍ ନାଇନ। ଆସ ସଭେ ମୋର୍ ଭାଇ ବନ୍ଧୁ କୁଟୁମ୍ବ, ମୋର୍ କୁଶଲବାସୀ ସଭେ ହେଇକରି ଇଥିର୍ ବିରୋଧ କର୍ମା ଆର୍ ପ୍ଲାଷ୍ଟିକ ଜରିର୍ ବଂଶକେ ନାଶ କର୍ମା। ଶୁନ ଭେଇ ଦଦା, ଦୁକାନ ଯିବ କରି କପଡ଼ାର୍ ମୁନାଟେ ଧରି, ଏ କାଗଜ ଠୁଙ୍ଗା ଥି ଭରି କରି ଯେତେ ଦୁକାନୀ କର ବିକିରି ଗୋ, ଜରିର୍ ବଂଶ ଆପେ ଯିବା ସରି। ଜୟ ପ୍ଲାଷ୍ଟିକ ଜରି। ଇ ଦୁଇଟା ହେଲା କେଁ ଥିବେ? ସବୁ ନାଶ କର୍ମା ପରେ। ଆର୍ କେନ୍ତା ନୂଆ ନୂଆ ଭିଡିଓ ଆପଣମାନେ ଦେଖବାର୍କେ ଯଦି ଚାହୁଁଛନ୍, ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆର୍ ଇ ଭିଡିଓକେ ଲାଇକ୍ କରବେ। ଜୟ କୁଶଲ। I don't wanna say